ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଏଇଟା ଦେଖୁନ୍, ଗଧା ଗୁଡ଼ା କରିକିରି ସାରିଲିନ ମୁଇଁ, ଆଉ ଆଜି ଡ୍ରେସ୍ ପିନ୍ଧି ଦେଇଛେଁ। ତ ବାପା ବି ଖାନା ପିନା କରବେ ଏବେ, ମୁଇଁ ତାଙ୍କ ଲାଗି, ମା ଲାଗି ଏଇଟା ଖାନା ଖୁନି ବି ବାଢ଼ି ଦେବି। ଆଉ ଏଇଟା ଦେଖୁନ୍, ଭାଜି ଶାଗ୍ ଥିଲା, ତ ଭାଜି ଶାଗ୍ ଟିକେ ଭାଜି ଦେଇଛେଁ। ଏଇଟା ଘିନି ଆଣିଥିଲେ ଭାଜି ଶାଗ୍ ବାପା ଆଉ ମୋର୍ ଶ୍ୱଶୁର, ଆଉ ଟିକେ ଝୁଲଝୁଲିଆଟା ଖାଇମୁ କହେସନ୍ ଦେଖୁନ୍, ବେଲେ ଏଇଟା ଭାଜି ଶାଗ୍ ପାତଲଘଣ୍ଟା ଦେଇକିରି, ଏଇଟା ପିଆଜ ଦେଇକିରି ଏଇଟା ଭାଜି ଦେଇଛେଁ। ଆଉ ଆମିଲ୍ ଅଛି ଆଜ୍ ଆମନେ, ଆମିଲ୍ ତୁନ୍ ବନେଇଛୁଁ। ତ ଆଉ ଏଇନେ ମୁଇଁ କେଲାର ଭଜା ଭାଜି ଦେଇଛେଁ ଦେଖୁନ୍। ଏତ୍କି ସବୁ ଅଛେ, ଖାନା ପିନା ବି ହେବା। ଟାଇମ୍ ଟିକେ ବହୁତ ଜଲ୍ଦି ହେଇଯାଉଛେ। ଆଜ୍ ଗୁରୁବାର ହେ, ତ ମାର୍କେଟ ବି ଟିକେ ଯିବାର ଅଛେ, ମାର୍କେଟରୁ କିଛି ସାମାନ ଆନବାର ଅଛେ। ଆଉ ଆପଣମାନକେ ତ ମୁଇଁ କହିଛେ, ଆମର ଏକ୍ସିଆ ଘର, ବିହା ଘର ସବୁ ଏଖେନ୍ ଇଥିନ ପଡ଼ିଛେ, ବେଲେ ହେଥିଲାଗି ଆମକେ ଯିବାର ଲାଗି ପଡ଼ବା। ଆଜ୍ ଏକ୍ସିଆ ଅଛି ମୋର୍ ନନନ୍ଦର ବେଟି ଛୁଆ, ମାନେ ଆମର୍ ଭାଞ୍ଜି। ତ ଚାଲୁନ୍ ଫେର୍ ମାର୍କେଟିଂ କରିକି ଯିମା। ଆଜ୍ ଆପଣମାନକେ ସେୟାର କରମି ଯେନ୍ଟା ହେବା, ଯେନ୍ଟା କରମୁ ଆଉ କାଣା କାଣା ସବୁ ଅନା ହେବା ଯେ ସେଟା ବି ଆପଣମାନକେ ଟିକେ ସେୟାର କରମି। ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ମୁଇଁ ଏଇଟା ବାପାକେ ଖାନା ଖୁନି ଟିକେ ବାଢ଼ି ଦେସି ଫାର୍ଷ୍ଟ। ତ ଇନେ ଦେଖୁନ୍, ମାକେ ମୁଇଁ ବାଢ଼ି ଦେଲି ଖାନା ଖୁନି, ତାପରେ ଖାଇ ପକାଲେ କି ତୁରନ୍ତ ବାହାରି ଗନୁ। ଇଟା 1-1:30 ବଜି ଯାଇଥିଲା ପୁରା, ଖରା ଏଇଠି ଇଟା ବାହାରିଛୁ ଆମେ। ଦେଖୁନ୍, ଏତେ ଖରା ଯେ କହୁଥିନି ଘରୁ ବାହାରିଲା ବେଲେ। ଆଉ ଗଲୁ କି ସିଧା ସୁନାରୀ ଦୁକାନ ଗଲୁ ଆମେ। 2500। କେତେରେ ଯୁଡ଼ିଗଲ? 69 କମିଛି ପରା। ଆଉ ଇନେ ଦେଖୁନ୍, ଏତେ ଭିଡ଼ ଯେ କହୁଥିନି, ଆମର୍ ମାର୍କେଟ ବସ୍ସି ନା ଏଠାନେ, ତ ଆଜ୍ ଗୁରୁବାର ଦିନ ହେଥିଲାଗି ବହୁତ ଭିଡ଼ ଭାଡ଼ ଅଛନ୍। ଦେଖୁନ୍, ସୁନାରୀ ଦୁକାନ ବି ଫୁଲ୍। ତ ଇନେ ସୁନାରୀ ଦୁକାନେ ବହୁତ ଭିଡ଼ ଥିଲେ ଆଉ ଠିକ୍ ହିସାବରେ କେନ୍ଟା କେନ୍ତା ଯେ ସେଟା ଆମେ ସିଲେକ୍ଟ କରି ପକାଲୁ, ମାନେ କେନ୍ଟା ନେମୁଟାକେ। ଆଉ ସାଇଡ଼୍ରେ ରଖିଦେଇଥାଉ, ଆମେ ମାର୍କେଟ କରିକିରି ଆସ୍ମୁ ଆଉ ନେମୁ କହିନୁ ସେ ସୁନାରୀ ବାଲାକେ। ଯିଏ ଥିଲା ଦୁକାନେ, ତାଙ୍କର ଗ୍ରାହକ ବହୁତ ଥିଲେ ନା, ତ ସେମାନେ ତାଙ୍କରଟା ବି ନେଇକରି ସାରୁନ୍, ତ ଆମେ ନେଇକରି ଯିମୁ, ଲାଷ୍ଟରେ ଢୁକମୁ କହିଲୁ। ଆଉ ଇଟା ଆମେ ପଲେଇ ଆସିଲୁ ମାର୍କେଟକେ, ମାର୍କେଟ ଇଟା ଏଣ୍ଟ୍ରି କରୁଛୁ। ଆଉ ଏଟା ପୁରା ଖାଲି ଆନ୍ତ ମାର୍କେଟଟା, ବେଶୀ ଲୋକ୍ ନିନ, ଭିଡ଼ ନିନ। ଆଉ କାଏଁ କହିଲେ 2 ବଜି ଥିଲା ନା, ପୁରା ଦୁଇପହର ଟାଇମ୍ ଏ। ଖରାରେ ଏଖେନ୍ କିଏ ଆଉ ମାର୍କେଟ ଆଉଛି? ଆଉ ବିହାଘର ମାନେ ଅଛେ ସବୁ ଇ ସିଜନରେ କିନି, ବେଲେ ହେଥିଲାଗି ଲୋକ୍ ବାକ୍ ବି ସବୁ ଇଥି ସେଥି ପଲେଇ ଯାଇସନ୍। ଆଉ ଇନେ ଶାଢ଼ୀ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଥିଲା। ଆଉ ଇନେ ଆମକେ ନେବାର୍ ଥିଲା ଶାଢ଼ୀ, ସେନୁ ଗାମଛା, ସାର୍ଟ, ତାର୍ ପରେ ସେ ଭାଞ୍ଜି ଛୁଆ ଲାଗି ତାଙ୍କର୍ ଲାଗି ଡ୍ରେସ୍, ତ ସବୁ କିଛି ନେବାର୍ ଥିଲା। ତ ଇନେ ଦୁଇଟା ତିନିଟା ଦୁକାନ ମାନେ ଦେଖିଲୁ। ଆଉ ଯେନ୍ଟା ସିଲେକ୍ଟ ଲାଗ୍ବା ନେମା କହେନୁ। ଇଟା ଗୁଟେ ଦେଖୁନ୍, ଶାଢ଼ୀ ବହୁତ ବଢ଼ିଆ ଲାଗୁଥିଲା, ଲେକିନ୍ ଇ ଶାଢ଼ୀଟା ଟିକେ ଉଷାର୍ ନି ଥାଇ, ଲମ୍ବା ବହୁତ ଥିଲା ଲେକିନ୍ ଉଷାର୍ ନି ଥାଇ। ଆଉ ମୋର୍ ନନନ୍ ଅଛନ୍ ଯେ ସେମାନେ ମୁଟା ଅଛନ୍, ମାନେ ମୋର୍ ଲେଖି, ବେଲେ ତାଙ୍କେ ଟିକେ ଉଷାର୍ ବାଲା ଶାଢ଼ୀ ଦରକାର୍ ନା, ତ ସେଥିଲାଗି ଇଟା ସିଲେକ୍ଟ ନି କଲୁ, ଭଲ୍ ନି ଲାଗଲା ଇଟା। ମୁଇଁ ବି ଟିକେ ମାପି ଦେଖିଲି ଯେ ମତେ ବି ସର୍ଟ ହେଲା, ବେଲେ ହେଥିଲାଗି ଭଲ୍ ନି ଲାଗଲା। ତ ଆଗ୍କେ ଯାଉଁ ଦେଖମା, ଆଗେ ବି ତ ଦୁକାନ ମାନେ ଅଛେ କହେଲୁ, ଏଇଟା ଆମେ ଆଗ୍କେ ଫେର୍ ବଢ଼ି ଯାଉଛୁଁ। ଆଉ ଆଜ୍ ଶାଗ୍ ପତର୍ ବି ବହୁତ ନେବାର୍ ଅଛେ ଆମକେ, ଗୁଟେ ସପ୍ତାହର ଯେନ୍ତା ବି ତ ନାଇଁ ଲାଗ୍ସି, ବେଲେ ହେଥିଲାଗି ସବୁ କାମ୍ ଦେଇଦେବା କହେଲୁ। ଏଇଟା ନିନି ଛୁଆ, ମୁଇଁ, ଆଜ୍ଞା, ସେନୁ ମାନେ କରି ସମସ୍ତେ ଏଇଟା ବାହାରଲୁ ମାର୍କେଟକେ। ସେ ମୁନମା ବି ଆମର୍ ଯିମୁ କହୁଥିଲେ, ଲେକିନ୍ ତାଙ୍କେ ତାମାନେ ପଛେ ଗଲେ ମଉସା ସଙ୍ଗେ। ତ ଆମେ ଏଇଟା ସବୁଆଡ଼େ କିନ୍ଦ୍ରି କୁନ୍ଦ୍ରା କରି ସାରଲୁ, ସେନୁ ସବଜି ପତର୍ ବି ନେଇକରି ଆସ୍ଲୁ। ବେଲେ ଏଇଟା ଫାର୍ଷ୍ଟ ଦୁକାନ ମାନକେ ଦେଖିଲୁ, କେନ୍ କେନ୍ ଶାଢ଼ୀ ପତର୍ ଚଏସ୍ କରି ପକଉଁ ଫାର୍ଷ୍ଟ, ତ ହେଟା ଜରୁରୀ ଏ। ଆଉ ପଛେ ଆମେ ମାର୍କେଟ କର୍ମା। ଆଉ ବେଗ୍ଟା ଏଖେନ୍ନୁ କେତେ ଧରି ଧରିକିରି ବୁଲୁଥିମା କହେଲୁ। ଆଉ ଏଇଟା ଫାର୍ଷ୍ଟ ଶାଢ଼ୀ ଦୁକାନକେ ଆମେ ଦେଖି ପକାଲୁ, ଶାଢ଼ୀକେ ଟିକେ ଚଏସ୍ କରୁଁ, ନେଇଯାଉଁ କହିକିରି। ଆଉ ଭଲ୍ ଭଲ୍ ଶାଢ଼ୀ ମାନେ ବି ଥିଲା, ବହୁତ ବଢ଼ିଆ ବଢ଼ିଆ, ଭଲ୍ ଲାଗୁଥାଏ। ଆଉ ସମ୍ବଲପୁରୀ ଶାଢ଼ୀ ତ ଏଖେନ୍ ନେବାରଟା ମା ମୁସ୍କିଲ୍ ଏ କହୁଁତନ, ପୁରା କମ୍ ରେଞ୍ଜର ବିଲକୁଲ ଭଲ୍ ନି ଲାଗେ। ନେଲେ ଟିକେ ହେଭି ରେଞ୍ଜର ନେଲେ ଭଲ୍ ଖଟାସି ଆଉ ଭଲ୍ ବି ଲାଗ୍ସି, ଭଲ୍ ଦିଖ୍ସି। ନେଲେ ସମ୍ବଲପୁରୀ ଶାଢ଼ୀ ତ ନିହାତି 2500, 3000 ଏ। ସେଟା ବି ପୁରା ହାଲକା ବାଲା ଶାଢ଼ୀଟା 2500, 3000 ଏ। ଆର୍ ନେଲେ ତ 4000 ନୁ ସେ ଦିଟା ଟିକେ ଭଲ୍ ପାଏବେ ସମ୍ବଲପୁରୀ ଶାଢ଼ୀ। ତ ଇନେ ଦେଖୁନ୍, ଫେନ୍ସି ଟାଇପ୍ର ଟିକେ ଦେଖିଲୁ। ଆଉ ଚଏସ୍ ଲାଗଲା କହିଲେ ଚାର୍ ପାଞ୍ଚଟା ଦେଖିଲୁ। ଇଟା ଗୁଟେ ଚଏସ୍ ଲାଗଲା, ଦେଖୁନ୍, ଇଟା ଚଏସ୍ କରଲୁ। ଆଉ ଗୋଟେ ଇଟା, ଦୁଇଟା ଶାଢ଼ୀ, ଆଉ ଗୋଟେ ଥିଲା ଘରେ ପିନ୍ଧବାର୍ ଲାଗି ଆଉ ଗୋଟେ ଶାଢ଼ୀ। ତ ତିନିଟା ଶାଢ଼ୀ ନେଇକିରି ଆସ୍ଲୁ ଆମେ, ଯେନ୍ଟା ଯେନ୍ଟା ଭଲ୍ ଲାଗ୍ବା ସେଟା ଦେମୁ କହିକିରି। ଇଟା ସଭେ ଚଏସ୍ କଲେ, ଇଟା ବହୁତ ଭଲ୍ ଅଛେ କହିଲେ, ଇ ଶାଢ଼ୀକେ ହିଁ ଆମେ ମନ ଦେଲୁ, ମାନେ ଏକ୍ସିଆତି। ଆଉ ସେ ବାବୁ ଲାଗି ବି ଗାମଛା ପତର୍ ସବୁ ନେଇକିରି ଯିମୁ। ଆଉ ଆମର୍ ଭାଞ୍ଜି ଛୁଆ ଲାଗି ବି, ତାର୍ ଲାଗି ବି ଡ୍ରେସ୍ ଘିନି ଲାଗ୍ବା। ତ ଇନେ ସବଜି ଦୁକାନ ବି ପଲେଇ ଆସ୍ଲୁ, ଶାଢ଼ୀ ସିଲେକ୍ଟ କରିକିରି ଆନି ଆସ୍ଲୁ, ଯେନ୍ଟା ଭଲ୍ ଲାଗଲା ଚଏସ୍ କଲୁ, ହେଟା ଆଉ ଆନିକିରି ଆସ୍ଲୁ। ଆଉ ଆମକେ ପଡ଼ିଗଲା ହେଟା 2100 ପଡ଼ିଗଲା ଶାଢ଼ୀକେ ଦୁଇଟାକେ। ତାରପରେ ଇଟା ମାର୍କେଟ ଇଟା ପଲେଇ ଆସ୍ଲୁ ଭିତରକେ ଆଉ ଟିକେ, ଆଉ ସବଜି ବାଲା ଗିରା ସବଜି ସବୁ ବସାସନ୍। ଆଲୁ, ବାଇଗଣ, ପାତଲ ଯାହା କିଛି ଥିଲା, ଗୁଟେ ସପ୍ତାହର ମାର୍କେଟ ଇଟା ଘରର୍ ଲାଗି କହୁଁ ତ ନେଇଗଲୁ। ଆଉ ପିଆଜ ଆମର ତ ଅଛି, ପିଆଜ ନେଇକି ନି ଲାଗେ ଆମକେ। ଆଉ ଏଖେନ୍ ଲେମ୍ବୁର ରେଟ୍ ବହୁତ ଅଛି, ଦୁଇଟାକେ 10 ଟଙ୍କା, ସେଟା ବି ଛୋଟ ଛୋଟ ବିନା ରସ୍ ବାଲା, ଯେନ୍ଟା କି ରସ୍ ହିଁ ନି ବାହାରେ, ପୁରା କଷି କଷିଟା ଅଛି। ତ ଏନେ ଟମାଟର ବି ନେମୁ କହିଲୁ, ଏଟା 30 ଟଙ୍କା ଲେଖା ଟମାଟର। ଦେଖୁନ୍, ଏଖେନ୍ ତ ଟମାଟର ବି ରେଟ୍ ହେଲାନ। କରଲା, ବାଇଗଣ, ଆଲୁ, ଇ ସବୁ ସାମାନ ପତର ସବୁ ନେଇଯାଉଁ କହିଲୁ ଆମେ ଫାଷ୍ଟ। ଆଉ ବଜାର ଆଡ଼େ ସବୁ ଦି ବୁଲିଦେଲୁ ଟିକେ ଟିକେ, କେନ୍ ବେଲେ ଘାଏ ଆସବେ। ମାର୍କେଟ ବେଶୀ ଆସଲେ ମତେ ଭଲ୍ ଲାଗେ, ହେଥିଲାଗି ଇ ସବୁ ସାମାନ କିଣବାର ଥିଲା ବୋଲିକିରି ଆମେ ପଲେଇ ଆସଲୁ। ଏଇଟା ଆଲୁ ଇଟା ବାଛୁଛୁ, 4 କିଲୋ କି କେତେ, 3 କିଲୋ କି 4 କିଲୋ ହେନ୍ତା ନେଇକିରି ଆସଲୁ। ଆଲୁଟା ଖୁବ୍ ସରସି ଆମର୍ ଘରେ। ଆଉ ବାବୁର ଫେଭରେଟ୍ କହିଲେ କାକେର୍। ଆଉ ମୁଇଁ କହୁଛେଁ ସବୁବେଲେ ଯେ କାକେର୍ ବହୁତ ଛୋଟ ଛୋଟଟା ନେଇକିରି ଆସବ କହେଲା ବେଲକେ ସେମାନେ ପୁରା ସେ ଲାଉ ଲେଖି ପୁରା ବଡ଼େ ବଡ଼େଟା ଧରିକିରି ଆଉଛନ୍, ଯେନ୍ଟାକି ବାବୁ ବିଲକୁଲ ବି ପସନ୍ଦ ନାଇଁ କରଲା। ମୁଇଁ ତ ଜାନିଛେଁ ନା ଛୋଟ ଛୋଟଟା ବେଲେ, ଆଜ୍ଞାକେ କହେଲି ଛୋଟ ଛୋଟଟା ନେଇକିରି ଯାଉଁ କହେଲା ବେଲକେ ସେ ମାନଲେନି ଆଉ ବଡ଼େ ବଡ଼େଟା ନେଇକିରି ଆସଲେ। ଆଉ ହେଟା ରାଇତା ଲାଗି ଭଲ୍ ଲାଗ୍ସି, ଆଉ ଏଟା ପୁରା ମସ୍ତ ସଲାଡ୍ ଟାଇପ୍ର କାଟି କାଟି ପିସ୍ ପିସ୍ ଖାଇବେ ବେଲେ ଛୋଟଟା ଭଲ୍ ଲାଗ୍ସି। ତ ଇନେ ଝୁନଗା ବି ନେଇଗଲୁ, ଆମର ଏଠି ଝୁନଗା କହେସନ୍, ଆପଣମାନଙ୍କର ଦି କାଁ କହେସନ୍ ଯେ। ତାରପରେ ଏଟା ବାଇଗଣ, ତ ସବୁ ରାସନ ପାଣି ସାମାନ କହୁନ୍ତନି ସବୁବେଲେ ହପ୍ତାକ ଲାଗୁଛେ ନ, ଆଉ ଶାଗ ସବଜି ସବୁବେଲେ। ତ ବିହାଘର ଆଉ ଏକ୍ସିଆ ଘର ବି ଅଛେ, ଗୁଟେ ସପ୍ତାହ ଥି ପୁରା ଦୁଇ ତିନ୍ ଜାଗା ଅଛେ, ତ ସେଥିର୍ଲାଗି। ହେଲେ ବି ତ ଘରେ ଏଖେନ୍ ଫ୍ରିଜ୍ ବି ଅଛେ, ଆରାମସେ ରଖିଦେଲ, ଟିକେ ରିଲାକ୍ସ ଗୁଟେ ସପ୍ତାହ ଲାଗି ବେଲେ ହେଥିଲାଗି ଇଟା ନେଇଯାଉଁ କହେଲୁ। ଆଉ ଝୁଲା ଧରି ଧରି ରେ ବୁଆ ପୁରା ଥକି ଗଲି ମୁଇଁ, ଯେନ୍ ଝୁଲା ଓଜନ ଯେ କହୁନ୍ତନି। ଆଉ ନନି ଛୁଆ ସଙ୍ଗେ ଏଟା ଝୁଲା ଆମେ ଧରିଥାଉଁ। ଆଜ୍ଞା ଏଇଟା ବାଛି ବୁଛା କରି ସବୁ ନେଲେ। ତାରପରେ ଏଇଟା ଗୁଆଁର ସେମି ବି ଅଧା କେଜି ନେଇକିରି ଆସ୍ଲୁ। ଆଉ ଟମାଟର ଦେଖିଲେ ତ ମନଟା ନି କହୁଁ, ଯେନ୍ତା ଲାଗୁଥାଏ ଯେ ଲାଲ୍ ଜର୍ ଜର୍ ପୁରା, ଦେଖିଦେବେ କି ପୁରା ମନ ଠକି ଯିବା। ମୋର୍ ତ ପୁରା ଫେଭରାଇଟ୍ ହେ ନା। ଆଉ ଏତ୍କି ଲାଲ୍ ଜର୍ ଜର୍ ଦେଖିଲେ ଆଉ ରହି ନି ହେ। 4 କେଜି ଆନ୍ଲୁ, ହେଲେ ବି ମନଟା ଶାନ୍ତି ନି ଲାଗୁଥାଏ, ଆହୁରି ଦରକାର ଲେଖି। ତ ଇନେ ଦେଖୁନ୍, ସବୁ ବ୍ରେଡ୍ ଫ୍ରେଡ୍, କାଣା କାଣା ସବୁ ଟୋଷ୍ଟ, ଇ ସବୁ ଜିନିଷ୍ ମାନେ ଥିଲା ବହୁତ ବଢ଼ିଆ ବଢ଼ିଆ। ତ ପ୍ୟାକିଂ କରିଦେଇଥିଲେ ଇଟା 20 ଟଙ୍କା, 25 ଟଙ୍କା, 30 ଟଙ୍କା, ଯେନ୍ଟା ଯେନ୍ଟା ଥିଲା। ବେଲେ ଇନେ ମୁଇଁ ବ୍ରେଡ୍ ଗୁଟେ ନେଇକିରି ଆସ୍ଲି। ଆଉ ମୁଡ଼କୁ, ସେନୁ ହଲ୍ଦି ସବୁ ପ୍ୟାକେଟ୍ ବାଲା ଥିଲା, ପଞ୍ଚଫୁଟନ୍ ଯାହା ଥିଲା ସବୁ ପ୍ୟାକେଟ୍ ପ୍ୟାକେଟ୍। ତ ଇଟା ବ୍ରେଡ୍ ଟାଇପ୍ର ଗୁଟେ ନେଇକିରି ଆସ୍ଲି, ଘରେ ଖାଇବାର୍ ଲାଗି ଚା ଚୁଇଥି। ଆଉ ତାରପରେ ଫିର୍ ହେଟା, ଏତ୍କି ସାମାନ ଧରବାରଟା ତ ମହା ମୁସ୍କିଲ୍ ରେ ବୁଆ କହେଲୁ। ଆଉ ପୁରା ବେଗ୍ ଧରି ଧରି, ବେଗ୍ ଧରି ଧରି ପୁରା ହାତ୍ ବି ପୁରା ଲାଲ୍ ହେଇଗଲା। ଓଜନ ବହୁତ ହେ ନା, ତ ଘିନଲା ବେଲେ ତ ସବୁ ଘିନି ପକାଲୁ, ଆଉ ଆନିକିରି ଆବାର୍ ବେଲେ ବହୁତ କଡ଼ା। ଗାଡ଼ିଟା ଥିଲା ପୁରା ବାହାରେ, ମାର୍କେଟର ଭିତରେ ଗାଡ଼ି ନି ଢୁକେ ବେଲେ ହେତ୍କି ଦୂର ଚାଲିକିରି ଯିବେ ବେଲେ ତ ମହା ମୁସ୍କିଲ୍ ହେ। ବେଲେ ନନି ଛୁଆ ସଙ୍ଗେ ହେଟା ଦୁହି ଆଡ଼େ ପାଖେ ପାଖେ ଇଟା ଧରଲୁ। ଆଉ ଇଟା ଆମର୍ ଗାଁ ପାଖର୍ ନ ଥିଲେ, ହେ କକା କହେସୁଁ ଆମେ, ତ ସେମାନେ ବି ଇଟା ବସିଥିଲେ ମାର୍କେଟର ପାଖେ ବେଲେ ଇଟା କଥା ଲାଗଲୁ। ତାରପରେ ଏନେ ଗାଜର ଟିକେ ନେଇଗଲୁ ବାବୁର୍ ଲାଗି। ତ ଇ ସବୁ ଏନ୍ତା ସବୁ ଘିନା କିନା କରିକିରି ସବୁ ସାରଲୁ। ଆଉ ତାର୍ ବାଦ୍ ସେନୁ ଘରକେ ଗଲୁ। ଘର୍ ଯିବାର୍କେ ଆମକେ ଟାଇମ୍ ହେଇଗଲା ପୁରା ସେ 4:30, 5 ବଜିଗଲା ଲେଖିଏ। ଆଉ ଇଟା ଦେଖୁନ୍, ଭାଞ୍ଜି ଛୁଆ ଲାଗି ଗୁଟେ ଡ୍ରେସ୍, ଇଟା ଫ୍ରକ୍ ଟାଇପ୍ର ଇଟା ନେଲୁ। ତ ମାର୍କେଟ ଯିବାର ଇଟା ଭଲ ବାହାରିଗଲା ରେ ବୁଆ, ଯେନ୍ ଗରମ ଲାଗୁଥାଏ ଯେ କୁହୁନ୍ତନି। ଏଇଟା ସବୁ ଝୁଲାଝୁଲି ମାନେ ଧରଲୁ ଆଉ ଇଟା ଭାଗିଛୁଁ ପୁରା ଜଲ୍ଦି ନ ବାହାରିକିରି। ଆଜ୍ଞା ଯେ ଗାଏଲ୍ ଲାଗିଦେଲେ ଯେ ଗଲାନ, ତୁମର ମାର୍କେଟ କେବେ ନାଇଁ ସରେ, ହେଥିର୍ ଲାଗି ଆମେ ନ ଆଏସୁଁ କହିକିରି। ବେଲେ ମୁଇଁ କହେଲି ନେଇକିରି ଯାଇଥିତ କିନି ତୁମେ ହେଲେ କହିକିରି ଏଟା କହୁଥିଲି। ଆଉ ପୁରା ଖାଲି ହାତ୍ ଦେଖୁନ୍ ଏଖେନ୍। ତାରପରେ ମା'କେ ବି ଘର୍ ଦି ଛାଡ଼ି ଦେଇଥିନୁ, ଦୁକାନ ବି ଅଛେ ବେଲେ ଆମେ ଯଉଁ କହେନୁ। ଏଇଟା ଦେଖୁନ୍, ଦୁଇ ଜଣ ଧରିଛୁଁ ବେଗ୍, ତାରପରେ ବାହାରି ଗଲୁନୁ ସେନୁ। ଆଉ ସେନୁ ନେବାର୍ ଅଛେ ଆମକେ ଫିର୍ ଆଉ କାଏଁ କାଏଁ ସାମାନ, ବାକି ସବୁ ଥାଉ କହେନୁ। ଆଉ ଏଇଟା ସରଲା ମାର୍କେଟିଂ କହେନୁ, ଫେର୍ କିଛି ଅସୁବିଧା ଥିବା ହେଲେ ତୁମେ ନେଇକିରି, ମାନେ ଫେର୍ ଆସବ ନ ଆଉ ନେଇକିରି ଯିବ କହେନୁ ଆଜ୍ଞାକେ। ଆଉ ଇଟା ଲାଷ୍ଟ ଏ, କାଏଲ୍ ନୁ ହମକେ ଯିବାର ଅଛେ ଫେର୍ ଭାଞ୍ଜି ଘରକେ, ଆମର୍ ଯେନ୍ ମୋର୍ ନନ୍ଦନ୍ ଘରକେ। ତ ହେଥିଲାଗି ସବୁ ସାମାନ ପତ୍ର ଆଜି ନୁ ଘିନି ପକଉଁ କହିକିରି ଇଟା ରେଡ଼ି କରି ପକାଲୁ। ଆଉ ତାରପରେ ଇଟା ଗୁପଚୁପ୍ ଠେଲା ଥିଲା। ଗୁପଚୁପ୍ ଦେଖଲେ ତ ମନ୍ କହୁନ୍ତନି ଟହକି ଯିବା। ଏଖେନ୍ ଖରା ମାସ ଲାଗି ଗୁପଚୁପ୍ ତ ପୁରା ଫେମସ୍ ହେ ସମସ୍ତଙ୍କ ଲାଗି, ଆଉ ଫେଭରେଟ୍ ବି ମୋର୍ ଏ ବହୁତ। ଖଟା ପାଏନ୍ କହିଲେ ସେ ଗୁପଚୁପ୍ ପଛେ ନି ଖାଏ, ଲେକିନ୍ ଖଟା ପାଏନ୍ଟା ବହୁତ ଟେଷ୍ଟ ଲାଗ୍ସି ମତେ। ତ ଇନେ ଖାଇଲୁ ଗୁପଚୁପ୍ ବି। ଆଉ ସାଇଡ଼୍ରେ ଇଟା ମାଛ୍ ଦୁକାନ ଅଛେ, ମାଛ୍ ବି ଟିକେ ନେଇଯାଉଁ କହିଲେ ଆଜ୍ଞା। ରାତି ଏଖେନ୍ ହଠାତ୍ ନେ କାଣା ବନାବ କହିଲେ, ଆଉ ହେଟା ମାଛ୍ ବି ଟିକେ ନେଇଗଲୁ। ଆଉ ଚାଟ୍ ବି ଥିଲା ଇନେ। ଚାଟ୍ ଆଜ୍ଞା ଖାଏସନ୍, ବାକି ନି ଖାଏଁ କହିଲେ ତାମାନେ। ଆଉ ମା ଲାଗି ଆମର୍ ତ ହେଇଗଲା ଗୁପଚୁପ୍, ଲେକିନ୍ ମା ଲାଗି ବାଟ୍ ଦେଖା ଦରକାର, ଜରୁରୀ ଏ। ଘରକେ ଗଲେ ଦେଖୁଥିବେ ଫେର୍ କହିକିରି ତାଙ୍କର୍ ଲାଗି ବି ଟିକେ ବରା, ସିଙ୍ଗଡ଼ା, ପକୁଡ଼ି କାଣା କାଣା ତ ସବୁ ଥିଲା ଗରମ ଗରମ ବେଲେ ନେଇଗଲୁ। ଆଉ ଇଟା ନନି ଛୁଆ ଏତେ ଗୁପଚୁପ୍ ବେଶୀ ପସନ୍ଦ ନି କରେ, ଫିର୍ ବି ମୁଇଁ ଖାଇଲି ବେଲେ ସେ ଖାଇ ପକାଲା ଗୁପଚୁପ୍ ବି। ଆଉ ନନି ଛୁଆ ଲାଗି ବି ଇଟା ପ୍ୟାକିଂ କରିକିରି ଆନିଦେଲୁ, ସାନ ନନି ଲାଗି। ଆମେ ହେନେ ଖାଇଲୁ ଆଉ ତାର୍ ଲାଗି ପ୍ୟାକିଂ କରିକିରି ଘରକେ ଆନିଦେଲୁ। ତ ଇ ସବୁ ଥିଲା ଆଜିର୍ ବ୍ଲଗ୍ କହୁଁ। ତ ଆପଣମାନକେ ଫିର୍ ମୋର୍ ବ୍ଲଗ୍ କେନ୍ତା ଲାଗୁଛେ ଯେ କମେଣ୍ଟ କରିକିରି ଜରୁର ବତାବେ। ଆଉ ଇଟା ମିଠା, ସିଙ୍ଗଡ଼ା, ବରା, ଆଲୁଚପ୍ କରିକିରି ମା ଲାଗି ନେଇକିରି ଆସ୍ଲୁ, ଇଟା ପ୍ୟାକିଂ କରିଦେଲୁ। ଆଉ ତ କାଏଁଯେ କହିଲେ ତାମାନେ ଯହିଁ ବି ଗଲେ ଟିକେ ଦେଖୁଥିସନ୍ ନା, କାଏଁଯେ ବୁଢ଼ୀ ବୁଢ଼ା ଲୋକ୍, ଟିକେ ତାଙ୍କର୍ ନାସ୍ତା ପତର୍ ବି ହେଇଯିବା ନା, ଦେଇଦେଲେ ତାଙ୍କେ ଖୁସି ଲାଗ୍ସି। ତ ଆଜ୍ଞା ବି ଯେବେ ବି ଆଏସନ୍ ମାର୍କେଟ, ଇଟା ନେଇକିରି ଯିସନ୍ ତାଙ୍କର୍ ଲାଗି ଖାଇବାର୍ ଲାଗି ଯେନ୍ଟା ବି। ତ ଇନେ ସବୁଟା ପ୍ୟାକିଂ କରିଦିଅ, 20-20 ଟଙ୍କାର କହେନୁ ବେଲେ ଇଟା ଦେଲେ। ତ ଇନେ ସରଲା, ତାନୁ ସେ ଆମେ ଯିମୁ ଫିର୍ ସେ ସୁନା ଦୁକାନ, ସେନେ ଅଛେ ନ, ସେ ସାମାନ ନେଇକିରି ଆସ୍ମୁ, ଯେନ୍ଟା ନେଇକିରି ଆସ୍ବାର୍ ଅଛେ। ତ ଇଟା ଥିଲା ମୋର୍ ଆଜିର୍ ବ୍ଲଗ୍। ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।